ପୋଟଲକେ ମଝିରେ ଟିକେ ଟିକେ ଚିର ଦେଇକରି, କାଟି ଦେଇକରି, ଏନ୍ତା ଆଉ ହଳଦୀ ଟିକେ ଗୁଳେଇ ଦେମା। ଆଳୁ ଆରୁ ପୋଟଲକେ ଅଲଗା ଅଲଗା କରି ଭାଜି ଦେମା। ସୋରଷୋ ତେଲରେ ପିଆଜକେ ଟିକେ ଭାଜି ଦେମା। ଏବେ ତ ପିଆଜ ଭାଜି ହେଇ ଆସଲାନ। ତାପରେ ସେଥିରେ ନେଇକେ ମୁଇଁ ଲୁଣ, ହଳଦୀ ଆର୍ ମିର୍ଚା ଗୁଣ୍ଡ ଏଇଟା ରଖିଛେ, ସବୁ ଚାମଚେ ଚାମଚେ ଏଇଟା ସବୁ ପକେଇଦେମା। ତାପରେ ସେଥିରେ କଞ୍ଚା ଟମାଟୋକେ ବାଟି କରି ରଖିଛେ, ସେଟା ପକେଇଦେମା। ତାପରେ ଟିକେ ଫୁଟି ଆସଲାନ, ଟିକେ ଫୁଟି ଆସଲେ ସେନେ ନିକେ ପୋଟଳ ଅଛେ ଭାଜି କରି ରଖିଛୁଁ ଅଲଗେ, ସେଟା ପକେଇଦେମା। ତାପରେ ଆଳୁ ଯେନ୍ ଭାଜି କରି ରଖିଛୁଁ, ସେଟା ବି ପକେଇଦେମା। ତାପରେ ମଟର ଚଣା, ଗ୍ରୀନ୍ ମଟର ଚଣା ଟିକେ ପକେଇଦେମା। ଫେର୍ ଏଥିରେ ଜିରା ଗୁଣ୍ଡ ଟିକେ ଦେମା ଆଉ ତାକୁ ଢାପି ଦେମା, ସିଝବା ଲାଗି ଢାପି ଦେମା। ଦେଖୁନ୍, ପୋଟଲ ରସା ଆମର୍ ରେଡ଼ି ହେଇଗଲାନ। ଆପଣ ନିଶ୍ଚୟ ଥରେ ଘରେ ବନାନ୍।